ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ଆପଣ ଦେଖୁଛନ୍ତି ଓଡ଼ିଆ ଟେକ୍ ଫାର୍ମିଂ। ଆଉ ଆଜ୍ ଆପଣମାନଙ୍କୁ ଦେଖାମୁ କର୍ଲା ଚାଷ୍, ଯେନ୍ଟା କି ବର୍ଷା ଦିନେ କର୍ଲା ଚାଷ୍। ଆଉ ଇଟା ଗୁଟେ ଭାଇର ବାରିକେ ଆଇଛୁଁ, କର୍ଲା ଚାଷ୍ କେନ୍ତା ଲଗେଇଛନ୍ ଆପଣମାନଙ୍କୁ ଦେଖାମି। ଆଉ ପ୍ରଥମେ ଆମର ଓଡ଼ିଆ ଟେକ୍ ଫାର୍ମିଂ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରୁନ୍, ପାଖେ ଥିବା ବେଲ୍ ଆଇକନ୍‌କେ ପ୍ରେସ୍ କରୁନ୍, ଯେନ୍ତା ନୂଆ ନୂଆ ଭିଡ଼ିଓ ଅପଲୋଡ଼ କଲେ ପ୍ରଥମେ ଆପଣ ଦେଖିପାରବେ। ଆଉ ଆମର ଓଡ଼ିଆ ଟେକ୍ ଫାର୍ମିଂ ଚ୍ୟାନେଲ୍‌କେ ସପୋର୍ଟ ବି କରୁନ୍ ଆଉ ଏନ୍ତା ଭିଡ଼ିଓ ଦେଖବାର୍ ଲାଗି। ଆଉ ଦେଖାମି, ଚାଲ, କେନ୍ତା ଚାଷ୍ କରିଛନ୍ ଭାଇ, ଦେଖି ପାରୁଥିବେ। ଧାଡ଼ିକେ ଧାଡ଼ି ରସି ଟାନିକରି ଚାଷ୍ କରିଛନ୍, ନେଟ୍ ବି ଲାଗିଛେ, ଦେଖି ପାରୁଥିବେ। ଆଉ ଯଦି ଆମେ ଏନ୍ତା କର୍ଲା ଚାଷ୍ କର୍ମା ବେଲେ ଫଲ୍ ବି ଅଧିକ ଆସ୍ବା, ଆଉ ଆମର୍ ଚାଷୀ ଭାଇମାନେ ବି ଅଧିକ ଲାଭବାନ୍ ହେଇପାରବେ ଚାଷ୍‌ରେ। ଆଉ ଦେଖି ପାରୁଥିବେ, ଏଟା ଫୁଲ୍ ଆସି ଆସ୍ଲାନ କର୍ଲାରେ। ଆଉ ବର୍ଷା ଦିନେ ଚାଷ୍‌ରେ ଜିରୋ ମେଣ୍ଟେନାନ୍ସ ହେ। ଆଉ ମେଡ଼ିସିନ୍ ବଏଲେ ଫୁଲ୍ ଫଲ୍ ଲାଗି ସ୍ପ୍ରେ କରବାର୍ ଲାଗି ପଡ଼ବା। ଆଉ କିଛି ପୋକ୍ ରୋଗ୍ ଲାଗି ବି ମେଡ଼ିସିନ୍ ଟିକେ ସ୍ପ୍ରେ କରବାର୍‌କେ ପଡ଼ବା। ସେ ଜିରୋ ମେଣ୍ଟେନାନ୍ସରେ କମ୍ ପଇସାରେ ବି ସେଟା ମେଡ଼ିସିନ୍ ମିଲି ଯାଉଛେ। ଆଉ ଦେଖି ପାରୁଥିବେ, କର୍ଲା ଚାଷ୍ ବହୁତ ବଢ଼ିଆ କରିଛନ୍ ଭାଇ। ଆଉ ଆପଣମାନେ ବି ଏନ୍ତା ଲଗାବେ କର୍ଲା ଚାଷ୍, ଏନ୍ତା କରବେ। ଆଉ ଧାଡ଼ିକେ ଧାଡ଼ି ଦେଖୁନ୍, କୁଚି ଲାଗିଛେ, ରସି ଲାଗିଛେ ଆଉ ନେଟ୍ ବି ଲାଗିଛେ। ନେଟ୍ ଦେଲେ ବି ବହୁତ ବଢ଼ିଆ ହେ, ତାର୍ ଲହ ସବୁଥି ଯାଇ ପାରବା। ଆଉ ରସି ବି ଦେଲେ ବି ହେଇପାରବା। ଆଉ ଏଇଟା ଦେଖି ପାରୁଥିବେ, ଫଲ୍ ଆସି ଆସ୍ଲାନ, ଦେଖି ପାରୁଥିବେ। ଆଉ ଆମେ ଏନ୍ତା କର୍ମା ବେଲେ ବର୍ଷା ଦିନିଆ ଚାଷ୍‌ରେ କର୍ଲା ବି ଫଲ୍ ଖରାପ୍ ନି ହୁଏ, ଆଉ ସାଇଜ୍ ବି ବଢ଼ିଆ ଆସ୍ବା। ଆଉ ଯଦି ତଲେ ଲଗଉଛନ୍ ବେଲେ ଫଲ୍ ଖରାପ୍ ହେଇଯାଏସି। ଆଉ ଆପଣମାନେ ଏନ୍ତା ଚାଷ୍ କରବେ, ବହୁତ ବଢ଼ିଆ ହେଇଛେ କର୍ଲା ଚାଷ୍, ଦେଖି ପାରୁଥିବେ। ବହୁତ ବଢ଼ିଆ ଚାଷ୍ କରିଛନ୍ ଭାଇ, କର୍ଲା ଚାଷ୍। ଆଉ ଆପଣମାନେ ବି କର୍ଲା ଚାଷ୍ ରସି ଟାନିକରି ଏନ୍ତା ଧାଡ଼ିକେ ଧାଡ଼ି ଲଗାବେ, ବହୁତ ବଢ଼ିଆ ହେଇଛେ। ଆଉ ମଝିରେ ମଝିରେ ବି ଝୁନଗା ଲଗେଇଛନ୍ ଦେଖୁନ୍। ଆମର୍ ଓଡ଼ିଆ ଟେକ୍ ଫାର୍ମିଂ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରୁନ୍, ପାଖେ ଥିବା ବେଲ୍ ଆଇକନ୍‌କେ ପ୍ରେସ୍ କରୁନ୍, ଯେନ୍ତା ନୂଆ ନୂଆ ଭିଡ଼ିଓ ଅପଲୋଡ଼ କଲେ ପ୍ରଥମେ ଆପଣ ଦେଖିପାରବେ। ଆଉ ବି ଆପଣମାନଙ୍କର ଲାଗି ନୂଆ ନୂଆ ଭିଡ଼ିଓ ଆନିକରି ଆସ୍ମୁ। ଆଉ ଆଜିର ଭିଡ଼ିଓଟା ଏତ୍କି। ନମସ୍କାର।